बातें हों, दूरी की न बातें हों, बस मुलाकातें हों। सबको यही देती संदेशा। दीपावली गली गली बन के खुशी छाई रे, रोशनी की चादर ओढ़े दीपावली आई रे। दीपावली गली गली बन के खुशी छाई रे, रोशनी की चादर ओढ़े दीपावली आई रे। हाथों में लेकर पूजा की थाली, लक्ष्मी जी की आरती उतारे। माथे पे अपने तिलक लगाए, आज अपने भाग हम संवारे। हमसे धन की देवी। ଇଟା ଦେଖୁନ୍ ସାଙ୍ଗମାନେ, ଇଟା ସଜାବାର୍ ଲାଗି ତା ଅନା ହେଇଗଲାନ, କଦଲୀ ଡାଲ୍ ଆଉ ଆମ୍ ଡାଲ୍। ଆଉ ଇଟା ସେ ତଲାଡ଼େ ଅଛି ଗଞ୍ଜା ଫୁଲ୍, ଇଟା ଆମର୍ ବାହାରେ ଲଗା ହେବା। ଆଉ ବାହାର୍ କେ ବି ମୁଇଁ ଲିପି ଦେଇଛେଁ, ର ଦେଖଉଛେଁ ଆପଣମାନଙ୍କୁ। ଏ ଦେଖୁନ୍ ସାଙ୍ଗମାନେ, ମୁଇଁ ବାହାର୍ କେ ଲିପି ଦେଇଛେଁ। ଖରାରେ ଦିଶୁଛେ କି ନି ଯେ କହି ନାଇଁ ପାରେ, ବଟ୍ ଲିପା ହେଇଛେ। ଆଉ ଆଜି ଇ ବାହାରେ କାହିଁ ଇଠାନେ ଗୁଟେ ଆଉ ଇଠାନେ ଗୁଟେ କଦଲୀ ଗଛ୍ ଲଗାଯିବା ଆଉ ସଜାଯିବା। ଆଉ ସଜାଲା ବେଲେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଜି ଦିୱାଲୀ ଏ ଯେହେତୁ ସଜାବାକେ ପଡବା, ଲାଇଟ୍ ଦିନ ବେଲା ବି ଲଗେଇ ଦେଇଛେଁ, ଜଲୁଛେ। ତିହାର୍ ବାର ହେନ୍ତା କଲେ ଭଲ୍ ଲାଗ୍ସି, ଏକ୍ସାଇଟେଡ୍ ଫିଲ୍ ହେସି। ଏଇଟା ଯାଇକରି ନିଜେ ଆନିଛନ୍। ଗାଡ଼ି ବି ଆମର୍ ନାଇଁ ନ ଦେଖୁନ୍, ଗାଡ଼ି ଧୁଇବାର୍ କେ ଦେଇ ଦେଇଛନ୍। ମୁଇଁ ମୋର୍ ଲାଇଫ୍ ରେ ଫାର୍ଷ୍ଟ ଟାଇମ୍ ଏ ତାର୍ ମାନେ ଖର୍ସି ଲିପିଛେଁ, କେଭେ ଲିପି ନି ଥେଇ। ତ ଫେର୍ ବାକି ଜିନିଷ୍ ମାନେ ମୁଇଁ ଆପଣମାନଙ୍କୁ ଆସ୍ଲା ପରେ ଦେଖଉଛେଁ। ଫ୍ରେଣ୍ଡ ମାନେ, କେନ୍ତା ସଜେଇ ଦେଲୁନ ଆମେ। କଦଲୀ ପତର ଦିଆ ହେଇଛେ, ଏଟା ଗୁଞ୍ଜା ଡାଲ ଅଛେ ଗୁଟେ ସାଇଡ୍, ଆର ସାଇଡ୍ ବି ମୁଇଁ ଦେଖଉଛେଁ ଆପଣମାନଙ୍କୁ। ଇ ସାଇଡ୍ ରେ ବି ଗୁଞ୍ଜା ଡାଲ ଏନ୍ତା କଦଲୀ ପତର ଦିଆ ହେଇଛେ ସବୁ ଆଡେ। ଆଉ ଭିତର ଆଡୁ ଦେଖଉଛେଁ, ଏ ଦେଖୁନ୍, ଭିତର ଆଡୁ ଇଟା ଦେଖଉଛେଁ, ଇଟା ଭିତରେ ଆପଣ ଦେଖି ପାରୁଥିବେ, ଆଉ ସେଟା ବାହାର ସାଇଡ୍ ଦେଖାଲି। ଆଉ ଏନ୍ତା ସଜା ଚାଲିଛେ, ଇଟା ଆମ୍ ପତର ଲଗା ହଉଛେ, ଲଗେଇ ସାରଲେ ଫେର୍ ଦେଖାମି। ଇଟା ଦେଖୁନ୍, ମୁଇଁ ଘରର ଲାଗି ସିମ୍ପଲ ରଙ୍ଗୋଲି ଥାଲି ବନେଇଛେଁ। ମଝିରେ ଦୀପ ବନେଇଛେଁ, ଓମ୍, ସ୍ୱସ୍ତିକ ଆଉ ତ୍ରିଶୂଲ ଅଛେ। ଆଉ ଏନ୍ତା ଡିଜାଇନ ରେ ବନାବେ ଭଲ୍ ଲାଗବା। ପୁରା ସିମ୍ପଲ ତରିକାରେ ଥାଲି ବନେଇଛେଁ। ଇଟା ଇ ଥାଲିରେ ଆପଣ ଆରତି ବି କରି ପାରବେ ଆଉ ବାହାରେ ଦିଆ ଡେକୋରେଟ ବି କରି ପାରବେ। ହେତର ଲାଗି ବୋଲିକରି ମୁଇଁ ଇଟା ବନେଇଛେଁ। ଆଉ କେନ୍ତା ଲାଗୁଛେ ଆପଣ ମାନେ ମତେ କହେବେ ଆଉ ବତାବେ। ମାନେ ମୁଇଁ କେନ୍ତା ଥାଲି ଡେକୋରେଟ କରିଛେଁ ଦିୱାଲୀର ଦେଖୁନ୍। ଆଉ ଇଥିରେ ସବୁ ପାଇବେ, ସ୍ୱସ୍ତିକ ଅଛେ, ଓମ୍ ଅଛେ, ତ୍ରିଶୂଲ ଅଛେ ଆଉ ଦିଆ ଅଛେ ଇଟା। ଆଉ ଏନ୍ତା କରି ସିମ୍ପଲ ଡିଜାଇନ କରି କରି ବନେଇ ପାରବେ ଆରାମ ସେ। ଆଉ ଏକ୍ଚୁଆଲି ମହାପ୍ରଭୁଙ୍କର ଥାଲି ଏନ୍ତା ହିଁ ତୈୟାର କରାଯାଏସି। ତ ମୁଇଁ ଇ ହିସାବେ ତୈୟାର କରିଛେଁ। ଆଉ ଆପଣ ମାନେ ବି ଇ ହିସାବେ ତୈୟାର କରବେ ଆଉ ବତାବେ କେନ୍ତା କରି ରଙ୍ଗୋଲି ଥାଲି ହେଇଛେ ମୋରଟା। ଆଉ ଆପଣ ମାନେ ଭାବୁଥିବେ ଇ ଭିଡିଓ କେନ୍ତା ନାଇଁ ଦେଖାଲା ଥାଲି ବନାବାଟା, ବଟ୍ କାଣା ଆଜି ଟିକେ ବିଜି କାମ ଚାଲିଛେ, ମୋର୍ ହଜବେଣ୍ଡ ବି ନିନ ଘରେ, ଆଉ ମୋର୍ ଟ୍ରାଇପଡ୍ ନା ଟିକେ ପ୍ରୋବ୍ଲେମ ହେଇଯାଇଛେ, ହେତର ଲାଗି ହାତେ ଧରି କରି କରବାର୍ କେ ପଡୁଛେ। ତ ମୋର୍ ଏନ୍ତା ଧରି ଦେବାର୍ କେହି ନାଇନ, ନିଜେ ବାହାରକେ ଯାଇଛନ୍, ବେଲେ ହେତର ଲାଗି ତାର୍ ମାନେ କାଟିଦେଲି ଆଉ ତାରପରେ ଆପଣମାନଙ୍କୁ ଦେଖଉଛେଁ। ମୋର୍ ପ୍ରୋବ୍ଲେମ ଟିକେ ବୁଝବାର୍ ଲାଗି ଆପଣମାନେ ଚେଷ୍ଟା କରବେ। ତ ଠିକ୍ ଅଛେ, ଇଥିରେ ଫିର୍ ଦୀପ ଜଲାବାର ଅଛେ, ଯେତେବେଲେ କରମି ଆପଣଙ୍କୁ ଦେଖାମି। ଇଭିନିଂ, ହ୍ୟାପି ଦିୱାଲୀ। ସମସ୍ତଙ୍କର ଦିୱାଲୀ ବର୍ଷ ଭଲ୍ ସେ ଯାଉ। ଦୀପରେ ଯେନ୍ତା ଆଲୋକ ହେସି, ହେନ୍ତା ଆପଣଙ୍କର ଜୀବନ ବି ଆଲୋକରେ ବିତି ଯାଉ। ମତେ ତ ସବ୍ ଜାନିଛନ୍, ଏଜ୍ ନା ଗାଁ ଚ୍ୟାନେଲର ନା କହବାର୍ ନିନ, ଏଜ୍ କହବାର୍ ଅଛେ ଏଜ୍ ଆପଣମାନଙ୍କର ସବୁ ମନକାମନା ପୂର୍ଣ୍ଣ ହେଇଯାଉ, ମା ଲକ୍ଷ୍ମୀ ଆପଣମାନଙ୍କର ଘରେ ବସୁନ୍ ଆଉ ଆପଣମାନଙ୍କର ସବୁ ମଙ୍ଗଳମୟ ହଉ ବୋଲିକରି ମୁଇଁ ଚାହୁଁଛେଁ। ଆଉ ଆଜ୍ ଘରେ ଦିୱାଲୀ ଲାଗି ଯାନଣା କରାହେଇଛେ ଟିକେ ନିକେନୁ, ଆପଣମାନଙ୍କୁ ଦେଖାମି, ଆପଣମାନେ ଏନ୍ଜୟ କରବେ। ଇହାଦେ ଡେକୋରେଟ କାମ ଆରମ୍ଭ ହେଇଗଲାନ, ଆଉ ଇଟା ନେଇକରି ବାହାରେ କା ଦୀପ ମାନେ ଲଗାଯିବା, ଆଉ ଇଟା ମୁଇଁ ରନ୍ଧା ଘର ନ ଲଗାମି ଇ ଦୀପ। ଆଉ ଆପଣମାନେ ବି ତ ଇହାଦେ ହେଇ ଜିନିଷ କରି ବସିଥିବେ ନ। ଆଉ ତ ଚାଲୁନ୍ ଫିର୍ କାଁ କାଣା କଲେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ହଁ, ଦିଦି। ହଁ, ଏଟା ଅଧା କେଜି ଦିଅ। ମିଠା 5 କେଜି। ଆଉ ଏଇଟା କଣ ଅଛି କେଜି? ହାଁ? କେଜି? ଏଇଟା ବି ଅଧା କେଜି ଆଗ ଦେଇଦିଅ। ଏଟା ମୁଇଁ ବାହାରେ ବଇଛେଁ, ଦୀପ୍ ଦୁପା ଜାଲି ଦେଲିନ ଫ୍ରେଣ୍ଡ ମାନେ। ଆଉ ଆମେ ସବୁଆଡେ ଘରେ କା ଦୀପ୍ ଜାଲି ସାରିଲୁନ। ଆଉ ପଡ଼ାରେ ବି ସମସ୍ତଙ୍କର ଘରେ ଦୀପ୍ ଜଲୁଛେ। ଆଉ ଇହାଦେ କା ଟାଇମ୍ ହେଲାନ 6:30 ଉପରେ। ଆଉ ଦୀପ୍ ଦୁପା ଜାଲି ସାରିଲୁନ ଆମେ। ଆଉ ଆଜି ଦୀପାବଳିର ଯେତ୍କି ବି ଟିକେ ହେଲା, ବେଶୀ ହେଲା, ଯେତ୍କି ବି ପାଇଛେଁ ମୁଇଁ ସୁଟିଂ କରିଛେଁ। ଆଉ ଆପଣମାନଙ୍କର ପାଖେ ମୋର୍ ଜରିଆରେ ଛାଡ଼ିଛେଁ। ତ କେନ୍ତା ଲାଗଲା ଆପଣମାନେ ବତାବେ। ମୋର୍ ଆଜି ବ୍ଲଗିଂ କେ ହେଲା ଯେ ଦେଖୁନ୍, ଦିୱାଲୀରେ ବହୁତ କାମ୍ ଥିସି, ତ ସେଇ କାମ୍ କେ ନେଇକରି ମତେ କରବାର୍ କେ ପଡ଼ିଛେ। ଆଉ ମୋବାଇଲ ଧରିକରି ଖାଲି ବ୍ଲଗିଂ କଲେ ବି ନାଇଁ ହୁଏ, ଯେହେତୁ ଗୁଟେ ଘରର୍ ବହୁ ହେଲିନ, ଝିଅ ଥିତି ବେଲେ ଅଲଗା ଏ, କାମ୍ ଧାମ୍ ନାଇଁ କଲେ ବି ନି ଚଲେ। ବୋଲେ ହେଥିର୍ ଲାଗି ଯେତ୍କି ପାରିଛେଁ ମୁଇଁ ହେତ୍କି କରିଛେଁ। ଆଉ ବହୁତ ଭଲ୍ ଲାଗୁଛେ ମାହୋଲ, ତାର୍ ମାନେ ବାହାରଟା ଦେଖବାର୍ ଲାଗି ଭଲ୍ ଲାଗୁଛେ। ଏଟା ଗାଡ଼ି ଆମର ଅଛେ, ଗାଡ଼ିରେ ପାଖେ ବି ଦୀପ୍ ଜଲେଇଛେଁ। ଆଉ ଇଟା ତ ଦେଖିଛନ୍ ଆପଣମାନେ, ଯେନ ଦୀପ୍ ଜଲା ହେଇଛେ। ତ ଠିକ୍ ଅଛେ, ମୋର୍ ଆଜିର୍ ବ୍ଲଗ ଏତ୍କି। ଆର ବର୍ଷ ଦିୱାଲୀରେ ଫେର୍ ଏନ୍ତା କରମି ଆଉ ଫେର୍ ଆପଣମାନଙ୍କୁ ଦେଖାମି ମୋର୍ ଦିୱାଲୀର ବ୍ଲଗିଂ।